କରନ୍ତି ନାଇଁ ଲୋ। ମୁଖର କି କାରଣ ସଖୀ, ଆର୍ ପଚାରନ୍ତି ନାଇଁ ଲୋ। ମୁଖର କି କାରଣ ସଖୀ, ସଜନୀ ଲୋ। କେଭେ ନାଇଁ କି କାଲେ ନାଇଁ, ଆଜି କେନ୍ତା କରି ସୁର କଲା ରାଇଲ ବୋଲିଛେ। ଏ ମା ଗୋ, ମୁଇଁ କାହିଁ ଯାସି ରେ ମା? କାହିଁ ଆର୍ ଯିବ ଲୋ, ଆମର ଘରକେ ତ ଆଇଲୋ। ନା ଲୋ, କାହିଁ ଆଇଛେ ତୁମେ ନାଇଁ ଜାନବା? ନାଇଁ, ନାଇଁ। ଏ ତମ ନନୀ ପରା କେନ୍ତା କେନ୍ତା ହେଇଛନ୍। କେନ୍ତା ହେନ୍ତା ହେଇଥିଲେ ବୋଇଲେ? ଦୀପା ପରା ନସିଥିଲା। ଭଲେଲେ ନ। ହେଟା ତ ସୁର ପାଇନୁ ଯେନ୍ତା, ତେତେ ଲାମୁ ଲାଚାର ଚଟନି ଟିକେ ଧରିକିରି ଆଇଛୁ ଆମର ଗୁହାଲ ତୁମାର ସାଙ୍ଗେ। କାଁ କରବାର ଲାଗି? ଚଟାବାର ଲାଗି। ଆର୍ କାଁ ବାଜି? ଟୁଣ୍ ମୁଣ୍ ପରଛା ଲାଗବା। ଆର୍ କେନ୍ତା ଲାଗବା? କେନ୍ତା ଲାଗବା କହ ତ ତୁଇ? କେନ୍ତା ଲାଗବା? କାର ମୁଇଁ ହାତ ତ ଭଲ୍ ଲାଗବା ଲୋ, ଏ? ହେନ୍ତା କେଁ? ହେଲେ ଗୁଟେ କଥା କାଣା ଜାନିଛ? ଆର୍ ସରାବନ ଛରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଇଲ। ହେନ୍ତା କେଁ? ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ବୋଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କାଣା ମୁଇଁ ଅଛି? ଯାର ଇଜତ ମତ କିଛି ନାଇଁ ଥିସି। ଏନ୍ତା ମିତା ମତର ଘରକେ ଆସିକିରି ହାଉସି କେଚଡ଼େ, ହାଉସି କେଚଡ଼େ ହେସନ୍। ତତେ ବନେ ବଲବେ ହେନ୍ତା? ନାଇଁ ଚଲେ। ନି ଚଲେ ବଲସି। ହେନ୍ତାଟା ତାକର କଥା ନାଇଁ ଧରବ ଭାଇ। ଯେନ୍ ଘର ଭିତରେ ବସିକିରି ନାଇଁ କି ମତେ ଆଗ ପହଲା ଘରକେ ଢୁକେଇ ଦେଲା। ତମେ ଆର୍ ମୁଇଁ ଏକଲା ଘରକେ ଢୁକି ଯାଇଛୁ। ଆର୍ ମାମୁଁ ଘରକେ ଯା, ହଁ। କଥା ଦୁଇ ପଦ ହେଇଥିଲା, ତାର ନାଡ଼ି ଛାଡ଼ି ଯାଉଛେ। କିଏ ଜାଣିଛେ, ମହାପୁର ବୁଢ଼ା ହକିରିଆଟା ଇଟା ମୋର ମୁନଷ ନାଇନ, ଆର୍ କେନ୍ତା କରି ତାକୁ ଢୁକାମି ବୋଲଛେ, କିଏ ଜାଣିଛେ? ଆର୍ ସରାବନ ଛରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଆର୍ ସରାବନ ଛରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଯେ ରହ ତ, ଇ ଘରେ ସିନା ମାହାଜି ମୁନଷ ଯାହା ଉତ୍ପାତ ହେଲ ହେଲ, ମିତା ମାର୍ସା ଘରକେ ଆଇ କରିବେ ଏନ୍ତା ହେଲେ, ଲୁକେ ବାକେ ଜାନଲେ ଭଲ୍ ବଲବେ କେଁ? କାଥି ଲାଗି ଇନେ ଏନ୍ତା ହଉଛ ଜାନିଛ? ଆମର ଘର ଯେନ୍ଟା, ହଁ। ଆର୍ ଇତାକର ଘର ହେଟା, ମୋର ମାଝି ଯେନ୍ଟା, ଇ ମାଝି ହେଟା ବୋଲଛ। ତମେ ତ ଭଲି ଜାନଛ ବହୁତ। ଆର୍ ସରାବନ ଛରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଇଲେ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲା ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ବାଜି ତ ବାସର ତାଳ ମାରୁଛେ କଣ ଲୋ ମକର, ମକର, ମକର ମୋର ବୋଲ। ଆର୍ ବାଜି ତ ବାସର ତାଳ ମାରୁଛେ କଣ ଲୋ ମକର, ମକର, ମକର ମୋର ବୋଲ। ଏ, ତମର କାକା ଠାନୁ ବଢଲା ବେ ମାତୃ। ଦେଖିଛୁ କାଁ? ଯେ ମୁଁ କହିଲେ, ଆଲା ଗଛରେ ଟିକା ମୁକେ ଯାଏ ମାନି। ପୁରା ପବିତ୍ର ଡାଲିଆକୁ ସାହେବ କରିଚାବିନି। ଆଲା ଗଛରେ ଟିକା ମୁକେ ଯାଏ ମାନି। ଆଲା ପବିତ୍ର ଡାଲିଆକୁ ସାହେବ କରିଚାବିନି। ଆର ବସ ତୁମର ଗାଇଥିବା ସୁରକ୍ଷିତ ତାର ଲୋ ମକର, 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 ମକର। ଆର ବସ ତୁମର ଗାଇଥିବା ସୁରକ୍ଷିତ ତାର ଲୋ ମକର, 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 ମକର। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ପୁରା ତ ଦେଖୁ ଟିକେ କେନ୍ତା କେନ୍ତା ହେଇଛେ ଯେ। କେନା କେ ଦେଖୁଛ ଲୋ ଭାଇ, ସଂସାର କେ ଦେଖ। ଆର୍ ଦେଖା ଦୁଖି ନାଇଁ କରନ, ଲୋକ୍ ବାକ୍ କାଁ ବୋଲବେ। କାଣା ଟୁକୁଛ? ଇ ବହୁଟୁରି ବି ହେନ୍ତା। ଏ, ହାଣା ଦେଖ ଲୋ, ମାରିଦେଲା ରେ ବହୁଟୁରି, କାଣା ଦେଖୁଛି ଯେ? କାଣା ଦେଖୁଛ ରେ? କାଣା ଦେଖୁଛେ? କହେମି ତ। ସତେ କହେମି, ହେଲେ ହେନ୍ତା ନାଇଁ ସେ, କାଣା ଜାନିଛ? କହିଦେମି ନାଇଁ କାଁ? ଆର୍ ଟିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ନାଇଁ ଦିଶି ତେରେଡ଼ି। ଟାନି ଟାନି 12 ହାତ ଶାଢ଼ୀ। ନାଇଁ ଦିଶି ତେରେଡ଼ି। କେନ୍ତା ଢଙ୍ଗେ ଆଇଲ? କହିଲା ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯେ ଯାହା ହେଲାନ ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କର ଲୋ ଭାଇ। ଆର୍ କାଁ ହେଲା ଯେ ଆଇଛ ଯେ ମତେ ଖୁଲି ଖୁଲା କରି କହନ। ଏ ମାତ୍ର ନାଇଁ ଖିଜ ବେଲେ କହେମି ଭାଇ। ଏ କହ। ସତେ ନାଇଁ ଖିଜ ତ। ହ୍ୟାଲୋ। ଆର୍ ଦୁତି ଗାଁ ବଇଲେ ସୁଣ।